ଜୁହାର, ମୁଇଁ ରାମପ୍ରସାଦ ବାଗ। ଦେଖୁନ୍, ଇହାଦେ ସମାଜରେ ଆମର୍ ଶିକ୍ଷା ବିଭାଗରେ ମେନଲି ଗୁଣାତ୍ମକ ଶିକ୍ଷା କାହିଁ ଗଲା ବୋଲୁଛନ୍। ସମସ୍ତେ ସେ ପ୍ରାଇଭେଟ୍ ସ୍କୁଲ, ଘରୋଇ ସ୍କୁଲମାନକୁ ଧ୍ୟାନ ଦଉଛନ୍, ତାକର୍ ବାହା ବାହା ନଉଛନ୍। ସରକାରୀ ସ୍କୁଲର ଅବସ୍ଥା କାଣା ବୋଲି ସମସ୍ତେ କହୁଛନ୍। କିନ୍ତୁ ମୁଇଁ ଗୁଟେ କବିତା କହେମି, ଆପଣମାନେ ବୁଝବେ ଯେ କ୍ୱାଲିଟି ଏଜୁକେସନ୍ କେନ ରହୁଛେ ବୋଲିକରି। ମୋର୍ ଭାବନାରେ କ୍ୱାଲିଟି ଏଜୁକେସନ୍ଟା ଗୁଟେ ପଦମ ଫୁଲ୍। ଯଦି ଶିକ୍ଷା ବ୍ୟବସ୍ଥାଟା ଯଦି ପଦମ ଫୁଲ୍ ଆଏ ବେଲେ, କ୍ୱାଲିଟି ଏଜୁକେସନ୍ ଯେନ୍ଟା ବୋଲୁଛୁଁ, ଗୁଣାତ୍ମକ ଶିକ୍ଷାଟା ତାର୍ ମଝିରେ କେଶର ଆଏ। ତାହାକେ ପାଖୁଡ଼ା ମାନେ ଢାପି ଦେଇଛେ ସବୁଆଡ଼ୁ। ବେଲେ ସେ ପାଖୁଡ଼ା ମାନକୁ ଖୁଲଲେ ସେ କ୍ୱାଲିଟି ଏଜୁକେସନ୍ ରୂପକ ସେ ଯେନ୍ କେଶରଟା ଦିଶବା। ତ ସେ କ୍ୱାଲିଟି ଏଜୁକେସନ୍ ରୂପକ କେଶରକେ ଖୁଲବାର୍ ଲାଗି ମୁଇଁ କେତେଟା ପାଖୁଡ଼ା ଖୁଲମି, ଆପଣମାନକୁ ଶୁନାମି କବିତା ତେହରୁ କେନ୍ତା ହେତା। ଯାହାକେ ଯେତେ କହେମି କେତେ ପରାଭେଟିଆ ସ୍କୁଲ, ଯାହାକେ ଯେତେ କହେମି କେତେ ପରାଭେଟିଆ ସ୍କୁଲ, ଗାଁ ଗଅଁଲି ମିଲେ ନେଇ, ସହରକେ ଗଲେ ଚଲେ ନେଇ, ଆମର୍ ବାଗିର୍ ଶିକ୍ଷିତ ଲୁକର୍ ପିଲା ଛୁଆ ସେନ ଠୁଲ୍। ଏକ ପଢ଼ବାର୍ ଆଘୁନୁ ପରେ ଛୁଆ ପଢ଼ବା ନର୍ସରୀ, ଆରୁ ଆଙ୍ଗ୍ଠି ଧରି ଚାଲବାର୍ ଛୁଆକେ ଭରୁଛୁଁ ସେନ ଜୋର କରି, ଇ ଆଙ୍ଗ୍ଠି ଧରି ଚାଲବାର୍ ଛୁଆକେ ଭରୁଛୁଁ ସେନ ଜୋର କରି। ଅବଶ୍ୟ ଇ କଥାଟା ସହରେ ହେସି, ଗାଁ ଥି ନାଇଁ ମିଲେ। ଇ କଥାଟା ସହରେ ହେସି, ଗାଁ ଥି ନାଇଁ ମିଲେ। ହେଥିର୍ ଲାଗି ଗାଁ ଥି ପରେ ଅଙ୍ଗନବାଡ଼ି ଖୁଲଲେ। ଖେଲବେ, ବୁଲବେ, ନାଚବେ, ଗାଏବେ, ଶିଖବେ ଅକ୍ଷର ଚିହ୍ନା। ହେଲେ ଅଙ୍ଗନବାଡ଼ି ନ କାଣା ଚାଲିଛେ ଯେ ନାଇଁ ନ କାହାକେ ଅଜନା, ଅଙ୍ଗନବାଡ଼ି ନ କାଣା ଚାଲିଛେ ଯେ ନାଇଁ ନ କାହାକେ ଅଜନା। ଆଚ୍ଛା, ପୁରାଣ କହେସି ଅଭିମନ୍ୟୁ ପରେ ମାର୍ ଗର୍ଭେ ଥାଇ, ପୁରାଣ କହେସି ଅଭିମନ୍ୟୁ ପରେ ମାର୍ ଗର୍ଭେ ଥାଇ, ଚକ୍ରବ୍ୟୁହର କଥା ଶିଖଲା ମନ ଧ୍ୟାନକେ ଦେଇ। ତ ଇ କଥାକେ ସୋର୍ କରି ଯଦି ଧ୍ୟାନ ଦେତେ ସରକାର, ହେ ଗର୍ଭବତୀକେ ତ ପାଠ ପଢ଼ାତେ, ଆର୍ ଅଙ୍ଗନବାଡ଼ି କାଏଁ ଦରକାର? ଗର୍ଭବତୀକେ ପାଠ ପଢ଼ାତେ, ଅଙ୍ଗନବାଡ଼ି କାଏଁ ଦରକାର? ଇ ଗର୍ଭବତୀ ମାକେ ଯଦି ପାଠ ପଢ଼ା ଯାଇ ପାରତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା। ଆଉ ଗୁଟେ ପାଖୁଡ଼ା। ଇ ସନ୍ତୋଷ ରାଉଲକେ ସାରଥି ଦେବ କିଏ ବନାଲା କହ? ସନ୍ତୋଷ ରାଉଲକେ ସାରଥି ବାବା କିଏ ବନାଲା କହ? ତାର୍ ତାର୍ ହେନି ହେ ବାବା, ତାହାକେ ଆମେ ବନେଇଛୁଁ ଜହ, ତାହାକେ ଆମେ ଟେକିଛୁଁ ଜହ। ହେନ୍ତା ଆଜ୍ଞା, ଇ ପରାଭେଟିଆ ସ୍କୁଲ ମାନେ ମୂଲ୍ହ ନୁହେଁ ସେ ବଡ଼, ବନେ ବନେ ବୋଲି ଆମେ କହୁଛୁଁ, ଆମେ କରୁଛୁଁ ତାହାକୁ ବଡ଼, ବନେ ବନେ ବୋଲି ଆମେ କହୁଛୁଁ, ଆମେ କରୁଛୁଁ ତାହାକୁ ବଡ଼। ପରାଭେଟିଆ ସ୍କୁଲେ ଯେନ୍ ହଉଛେ ପାଠ ପଢ଼ା, ସବୁ ଜାନିକିରି ଶିକ୍ଷିତ ସମାଜ ହଉଛେ ଜାନବେଡ଼ା। ପରାଭେଟିଆ ସ୍କୁଲେ ଯେନ୍ ହଉଛେ ପାଠ ପଢ଼ା, ସବୁ ଜାନିକିରି ଶିକ୍ଷିତ ସମାଜ ହଉଛେ ଜାନବେଡ଼ା। ଦେଖ ତ, ଆମର୍ ଛୁଆକେ ଆମେ ପଢ଼ାମା, ଆମର୍ ଛୁଆକେ ଆମେ ଘରେ ପଢ଼ାମା, ହେଲେ ନା ପଢ଼ବା ତାକର୍। ଆମର୍ ଛୁଆକେ ଆମେ ଘରେ ପଢ଼ାମା, ନା ପଢ଼ବା ତାକର୍, ହେଲେ ଯାହାର୍ ଲାଗି ଆମର୍ ଚୁଇଲ୍ ଜଲୁଛେ, ତାହାକୁ କର୍ମା ପର୍, ଯାହାର୍ ଲାଗି ଆମର୍ ଚୁଇଲ୍ ଜଲୁଛେ, ତାହାକୁ କର୍ମା ପର୍। ଖବର କାଗଜେ ଫଟୋ ବାହାରିଛେ, ବୁର୍ତ୍ତି ପାଇଛେ ଛୁଆ। ତାର୍ ତଲକେ ଲେଖା ହେଇଛେ କିଏ ତାର୍ ମା ବୁଆ। ତାର୍ ବୁଆର୍ ନାଁ ରାମଚନ୍ଦ୍ର, ପ୍ରାଇମେରୀ ସ୍କୁଲ ଟିଚର, ଅର୍ ତାର୍ ମାର୍ ନାଁ ଜନକ ସୂତା, ହାଇସ୍କୁଲ କଣ୍ଟାକ୍ଟ ଟିଚର। ଇ ମେହେଜି ମନୁଷ ଦୁହି ପରାନୀ ଦୁହେଁ ସରକାରୀ ମାଷ୍ଟର। ହେଲେ ବେସରକାରୀ ସ୍କୁଲ ଥି ପଢୁଛେ ଛୁଆ ତାକର୍। ଯେନ୍ ଛୁଆକେ ଆମେ କହୁଛୁଁ ବନେ ଜାନୁଛେ ପାଠ, ଯେନ୍ ଛୁଆକେ ଆମେ କହୁଛୁଁ ଜାନୁଛେ ବନେ ପାଠ, ହେ ଯେନ ପଢ଼ଲେ ହେନ୍ତା ଜାନବା ଆଜ୍ଞା, ଖାଲି ଆମେ କରୁଛୁଁ ନାଟ। ହେ ଯେନ ପଢ଼ଲେ ହେନ୍ତା ଜାନବା, ଖାଲି ଆମେ କରୁଛୁଁ ନାଟ। ହେ ଛୁଆକେ ପ୍ରାଇମେରୀ ସ୍କୁଲେ ଯଦି ପଢ଼ାତା ଆନି, ହେ ଛୁଆକେ ସରକାରୀ ସ୍କୁଲେ ଯଦି ପଢ଼ାତା ଆନି, ଆମର୍ ସ୍କୁଲର ନାଁ ବି ଉଡ଼ତା ଚାଲତା ଛାତି ଡେରି, ଆମର୍ ସ୍କୁଲର ନାଁ ବି ଉଡ଼ତା ଚାଲତା ଛାତି ଡେରି। ଇ ଶିକ୍ଷିତ ଲୁକର ଛୁଆ ଯଦି ସରକାରୀ ସ୍କୁଲ ଆଏତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା। ଆଉ ଗୁଟେ ପାଖୁଡ଼ା। ଇ ରାମ ଆଜ୍ଞା ଯେନ୍ ଦିନ ଠାନୁ ହେଡମାଷ୍ଟର ହେଲେ, ଇ ରାମ ଆଜ୍ଞା ଯେନ୍ ଦିନ ଠାନୁ ହେଡମାଷ୍ଟର ହେଲେ, କେନ୍ ଶ୍ରେଣୀନ କାଣା ପଢ଼ାସନ୍ ଯେ ସବୁ ଯାକର ଭୁଲି ଗଲେ। ଆସିଷ୍ଟାଣ୍ଟ ସାଙ୍ଗେ ହେଡମାଷ୍ଟର ସତେ ଦୁଇ ପରାନୀ, ମାଷ୍ଟର ଆନ୍ କି କ୍ଲାର୍କ ଆନ୍ ଯେ ନି ପାରୁଛନ୍ ଜାନି। ବିଏଲଓ ସାଙ୍ଗେ ରେସନ କାର୍ଡ, ଏମଡିଏମର କଥା, ଡାଇସ୍ ଡାଟା, ମନ୍ଥଲି ରିଟର୍ନ ଲେଖି ଲେଖିକିରି ଅଥା, daily diary activity, case book ଯଦି ନି କରି, ଇଆଡୁ ସିଆଡୁ ଦୁଇ ପଦ କରି ସିଆରସିସି ସୁନାବା ବନେଇ କରି। ଉପର ଅଫିସର କହୁଛନ୍ ଆଜ୍ଞା କଲନ କିନି ହୋ ସେଟା। ଉପର ଅଫିସର କହୁଛନ୍ ଆଜ୍ଞା କେଭେ କରବ ସେଟା। ସିଆରସିସି ବୋଲୁଛନ୍ ସଭେ ଦେଲେନ ହୋ, ତୁମେ ଅଛନ ଏକା। ସିଆରସିସି ବୋଲୁଛନ୍ ସଭେ ଦେଲେନ ହୋ, ତୁମେ ଅଛନ ଏକା। ମଣ୍ଟୁ ମଙ୍ଗଲୁ ବୋଲଛେ ହୟ ହୋ ମାଷ୍ଟ୍ରେ, ମୋର୍ ଭୋଟ ଫୁଟୁ ଯାଇଛେ ହଜି। ମଙ୍ଗଲୁ ବୋଲଛେ ହୟ ହୋ ମାଷ୍ଟ୍ରେ, ମୋର୍ ଭୋଟ ଫୁଟୁ ଯାଇଛେ ହଜି। ରାନ୍ଧନୀ ବୋଲଛେ କାଁ କାର୍ଡ ଆନିଛ ମାଷ୍ଟ୍ରେ, ଦେଖି ଆସ, କୁହୁଲା ଥି ମୋର୍ ଆଁଖ୍ ହଉଛେ ମୁଜି। ମଣ୍ଟୁ ବୋଲଛେ ପିଣ୍ଟୁ ସାଙ୍ଗେ ହେ ଦେ ଆଜ୍ଞା ପିଟୁଛେ। ରିଙ୍କୁ ବୋଲଛେ ପିଙ୍କୁ ସାଙ୍ଗେ ବରକସି ଲାଗଲାନ ଏକଟେ। ମାଷ୍ଟର ଆଜ୍ଞା କାଣା କରବେ ନାଇଁ ପାରୁଛନ୍ ବୁଝି, ଇଆଡୁ ସିଆଡୁ ଗୁନ୍ଦଲେଇ ହେ ହଜି ଯାଉଛେ ବୁଦ୍ଧି। ନାଇଁ କଲେ ଯେ ଚଲେ ନାଇଁ, କଲେ ରହେଲା ପାଠ, ଆଗକେ ଦେଖଲେ ସିଂକେ ଡର, ପଛକେ ଦେଖଲେ ଲାତ। ତ ଇ ସବୁକେ ଭାବିକିରି ଆଜ୍ଞା, ଇ ସବୁକେ ସୋର୍ କରି ମୁଇଁ ଭାବୁଛେଁ ଗୁଟେ କଥା, ଯେ ଇ ଯେତ୍କି କବାର୍ ସବୁ ଇ ସିଆରସିସି ମାନକୁ ଦେଇଦେଲେ କେନ୍ତା ହେତା? ଇ ନିଜର ଏରିଆ ଭିତରେ ଅଛେ ଯେତେ ସବୁ ସ୍କୁଲ, ତାର ଭିତରି ବାହାରି ସବୁ କଥା ତ CRCC ଠାନେ ଟୁଲ। 7 ଦିନେ କି 8 ଦିନେ ଘାଏ ସ୍କୁଲକେ ଏତେ, ବାକି ଟେକି ଯେତ୍କି କବାର ସବୁକେ କରିଦେତେ। ଅଫିସ କବାର ଯେତ୍କି ଅଛେ CRCC ଯଦି କରତେ, ମାଷ୍ଟର ମାନେ କେନ୍କେ ଯିବେ ମରେଅସ୍ ପାଠ ପଢ଼ାତେ? ଇ ଅଫିସର କବାର ଯେତ୍କି ଅଛେ ଯଦି CRCC ହାତେ ହେତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା। ଆଉ ଗୁଟେ ପାଖୁଡ଼ା ଆଜ୍ଞା। ଏନ୍ତେ ହିଁ ତ ବହୁତ ପାଖୁଡ଼ା ଅଛେ, କିନ୍ତୁ ମୁଇଁ କେତେଟା ଲିମିଟେଡ୍, କେତେଟା ପାଖୁଡ଼ା ଖୋଲବାର୍କେ ଚେଷ୍ଟା କରୁଛେଁ। ଆଉ ଗୁଟେ ପାଖୁଡ଼ା। ପ୍ରଭାତ ମିଶ୍ର ସିରଗିଡ଼ାନୁ ଅଉଥିଲେ ବେନିଆଚାଲ, ଆଉ ନିମେଇ ତରିଆ ଆଗଲପୁରନୁ ଆଏସନ୍ ଟୁହିଲା ମାଲ। କାହିଁ ରହେଲା ସାହାଜ ବାହାଲ, କାହିଁ ରହେଲା ଖନ୍ଦା, ସୀତାରାମ ଦୀପ SS master ହେଇଛନ୍ ସେନ ଫନ୍ଦା। ଉମାକାନ୍ତ ବାଗର କଥା ନି କହେଲେ ଭଲ୍, ଏଭେ ଏଭେ ବୁପ୍ରା ବିହା ହେଇଛନ୍, ହଉଛନ୍ ଯେନ୍ କଲବଲ। ଆମର ଆର୍ତ ଦାଦା ବିଜେପୁରନ ରହେଲେନ ଖୁଟଗାଡ଼ି, ହେଲେ ବିଜେପୁରନୁ ଦମକିପଦର ଆଉଛନ୍ ଗାଡ଼ି ଚଢ଼ି। ରୋହିତ ସାହୁର କେତନି ଭାଉ ମେସନା ବାହାଲ ଘର, ଯାଉକେ ଥାଉ 9:30କେ ପିପିଲିପାଲିନ ହାଜର। ଇସ୍କୁଲକେ ଯିବାର ଲାଗି 9 ବଜେକେ ବାହାରିଲେ, ଟଙ୍କା 200 ପେଟମୁନା ଥି ନି ଭରଲେ ନି ଚଲେ। ମୋଟର ସାଇକେଲ ଥି ଯିବେ କି? ଇସ୍କୁଲକେ ଯିବାର ଲାଗି 9 ବଜେକେ ବାହାରିଲେ, ଟଙ୍କା 200 ପେଟମୁନା ଥି ନି ଭରଲେ ନି ଚଲେ। ମାହାଜି ବୁଲଛେ ଫେର୍ ଟଙ୍କା 100 ଦେଇକିରି ଯାଅ ମତେ। ମାହାଜି ବୁଲଛେ ଟଙ୍କା 100 ଦେଇକିରି ଯାଅ ମତେ, କାଲ ମୁରହି ବାଲାନୁ ଉଧାରି ରଖିଛେଁ, ଆଜ୍ ଆଏଲେ ଡାକବା ମତେ, କାଲ ମୁରହି ବାଲାନୁ ଉଧାରି ରଖିଛେଁ, ଆଜ୍ ଆଏଲେ ଡାକବା ମତେ। ଆର୍ 10-20 ଦେଇଥ ନିଜେ ଗୋ, ତୁମେ ତ ଫିରବ ବେଲବୁଡ଼ାକେ, ଚନାବାଲା ଆଏଲେ ରେନ୍ଦ କରବା ଭୁରତାମି ସାନ ଛୁଆକେ, ଚନାବାଲା ଆଏଲେ ରେନ୍ଦ କରବା ଭୁରତାମି ସାନ ଛୁଆକେ। ବେମାରୀ ମା ବୋଲୁଛେ ପୁତା ଜଲଦି ଟିକେ ଆଏବୁ, ଗାଡ଼ି ମଟର କେତେ କଥା ବେଟା ଦେଖି ଚାହିଁକିରି ଯିବୁ। ଇଆଡ଼ୁ ସିଆଡ଼ୁ ଗୁନ୍ଦଲେ ହେଇ ମାଷ୍ଟ୍ରେ ଇସ୍କୁଲେ ଯାଇ ହାଜର। ଇଆଡ଼ୁ ସିଆଡ଼ୁ ଗୁନ୍ଦଲେ ହେଇ ଇସ୍କୁଲେ ଯାଇ ହାଜର, ଥାକେନ୍ ଟିକେ ମାରୁନ୍ ମାରୁନ୍ ସୋର୍ ପଡ଼ଲା ତାକର। ବେମାରୀ ବୁଆକେ ଉଷୋ ନାଇଁ ଖୁଆଇଁ ପଲେଇ ଆଇଛେଁ ହରବରେ। ହାଇ ବ୍ଲଡ ପ୍ରେସର ସାଙ୍ଗେ ସୁଗର ପେସେଣ୍ଟ ଆନ୍ ପରେ। ଅବଶ୍ୟ ଏଭର ମୋବାଇଲ ଯୁଗେ ନୁହେଁ ସେ, ସେଟା ବଡ଼ ଅସୁବିଧା। ଫୋନଟେ ମାରି କହିଦେଲେ ଘରେ କରିଦେବେ ସୁବିଧା। ହେଲେ ଫୋନଟେ ମାରି ମାଷ୍ଟ୍ରେ ଯଦି ଅଚିନ୍ତା ହେଇ ରହେବେ, କିଏ ଜାନିଛେ ଘରର ଲୁକେ କାଁ କାଁ ଉଷୋ ଦେବେ। ଇ ଡାଇଜିନ୍ ଦେଲା ଠାନେ ଯଦି କ୍ଲୋରୋକୁଇନ୍ ଦେଲେ ଦେଇ, ଉପାସ ଯୁଗାର ସବୁ ଯାକ ଯିବା ଶେଷ ହେଇ। ଇ କଥାକେ ସୋର କରିକି ଆଜ୍ଞା ମୁଇଁ ଭାବୁଛେ ଗୁଟେ କଥା ଯେ ଗାଁର ଗୁଟେ ମାଷ୍ଟରକେ କମ ସେ କମ ଗାଁନ ପୋଷ୍ଟିଂ ଦେଲେ କେନ୍ତା ହେତା। ଗାଁର ମାଷ୍ଟର ଗାଁନ ଥିଲେ ଅଛେ କେତନି ଫାଇଦା, ସେ ଭିତରୁ ଗୁଟେ କହୁଛେ, ମନ ଦେଇକିରି ଶୁନି ଯା। ଗାଁର ମାଷ୍ଟର ଗାଁନ ଥିଲେ ଇଭିନିଂ ୱାକ୍ କରତେ। ଗାଁର ମାଷ୍ଟର ଗାଁନ ଥିଲେ ଇଭିନିଂ ୱାକ୍ କରତେ, ସବୁଦିନ ବେଲବୁଡ଼ା ଘାଏ ଗାଁ ଖୁଲି ଘାଏ ବୁଲତେ। ଗାଁ ଖୁଲି ଥିଲେ ଛୁଆକେ ଦେଖଲେ କାଣା କରୁଛୁ ବୋ ଏ ପିଲା ବୋଲତେ, ଯା, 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 ପଢ଼ବୁ ନାଇଁ ହେଲେ ମାର୍ ଖାଇବୁ ବୋଲତେ। ବେଲବୁଡ଼ିଆ ଛୁଆମାନେ ଆରୁ ଗାଁ ଖୁଲି ନାଇଁ ବୁଲତେ, ହାଦେ ଆଜ୍ଞା ଆଉଥିବେ ବୋଲି ମନେ ଧକଟେ କରତେ। ମାଷ୍ଟର ଆଜ୍ଞା ବୁଲି ଆଇଲେ ହେତା ତାକର ବ୍ୟାୟାମ, ଇ ଛୁଆମାନଙ୍କର ମା ବୁଆ ବି ଛୁଆମାନକୁ ଦେତେ ଟିକେ ଧ୍ୟାନ। ଇ କଥାକେ ଭାବୁନ୍ ତ ଆଜ୍ଞା, ଯଦି ଇ ସବୁ ଯଦି ହେଇପାରତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା, ବିଚାର ବୁଦ୍ଧି ଲଗେଇ ଦେଖୁଁ ତେହେରୁ କେନ୍ତା ହେତା। ଧନ୍ୟବାଦ। ଜୟ କଲା, ଜୟ ସାହିତ୍ୟ।